ଇ ବୁଆ, କାଣା ହୋ ଏଟା? ହୋସ୍ ଉଡ଼ି ଯିବା, ଭିଡ଼ ଦେଖ। ଭିଡ଼ର ମାହୋଲ ଟିକେ ଇଟା ଅଛେ ଭାଇ ଲାଗୁଛେ। ନି ହୋ? ସିଂ ଅଛେ ପାର୍ଟନର। ସିଂ ଅଛେ। ନିଅନ ହେଲା, ଏଟା ହେଲା ଖୁତା ବହୁତ ବୁଝି ଗଲେ। ହେ ଗାଇସ୍, welcome back ମୋର ୟୁଟ୍ୟୁବ୍ ଚ୍ୟାନେଲ୍। ଜୟ ମା ସମଲେଇ, ଜୁହାର, ଜୟ କୋଶଲ। ତ ଭାଇମାନେ ସବୁ କେନ୍ତା ଅଛ? ଭଲ୍ ଥିବ ନା? ମୁଇଁ ତ ବହୁତ ଦିନ ପରେ ଆଉଛେଁ, ମୁଇଁ ବି ଭଲ୍ ଅଛେଁ। ଦେଖୁଛ ତ କଲା କୁଲି ପଡ଼ିଛେଁ। ଖେର୍ ଛାଡ଼, ଆଜ୍ ଯାଉଛୁଁ ବଲାଙ୍ଗୀର, ଯେନ୍ଟା କି ଅଫର୍ ଚାଲିଛେ, 6 ତାରିଖରୁ 9 ତାରିଖ ଅଫର୍ ଚାଲିଛେ ବୁଝୁଛନ୍, ହେଠାନକେ ଯାଉଛୁଁ। ଆର୍ ଖାସ୍ କରି ମୁଇଁ ହେନ ଗୁଟେ ଭିଡ଼ିଓ ବନାବାର୍ ଲାଗି ଯାଉଛେଁ, ବେଲେ ନି ବୁଝିଲ କେଁ? ବୁଝି ପାରୁଛ? ଆଉ ହେନ ମିଲୁଛେ ମାଲ୍, ବେଲେ ମାଲ୍ ବେଲେ ନି ବୁଝିଲ କେଁ? ସରି, ମାଲ୍ ବେଲେ ଏଇ ସାର୍ଟ ପ୍ୟାଣ୍ଟ ନି କେଁ, ଏନ୍ତା ମାଲ୍ ଗାଡ଼ି ଦିନ ବହୁତ ସାମାନ ହେଇଥିଲା ଯେ, ସେଟା କହିଦେଲେ। दिमाग खराब हो जाएगा, मैं अम्मा बहन पे आ जाऊंगा मैं इनकी। ଖେର୍ ଛାଡ଼, ଆମେ ଯାଉଁ ହେଲା, ଆଉ କାଣା କାଣା ମିଲୁଛେ, କେତେ ଲୋକ୍ ହଉଛନ୍, ଆଉ କେନ୍ଟା କେତେ ରେଟ୍, ସବୁ କିଛି ଦେଖାମେ ହେଲା, ଚାଲ। ତ ଆମେ ବାହାରି ସାରିଲୁନ, ଲୋଇସିଙ୍ଗା ପାର୍ ହେଇସାରିଲୁନ, ହେପଟେ ଆର୍ ଦେଖୁଛନ୍, ପାର୍ ଦେଖୁଛନ୍, କି ଜାନି ଭଗବାନ ଜାନେ। ଆଉ ଆମେ ତିନି ଲୋକ୍ ଯାଉଛୁଁ, କାଁ କରି ବେଲେ ଟାଇମ୍ ହେଇଛେ କେତେ? 3 ବାଜିଛେ। 3 ବାଜେ କେତେ ଦେଖମା ଖରା ଭାଇ। ବାଦଲ ବି ଟିକେ ଟିକେ କରୁଛେ, ଖରା ବି ଟିକେ ଟିକେ କରୁଛେ। ଏ ଭାଇ। ଫାଇନାଲି ବଲାଙ୍ଗୀର ପହଞ୍ଚି ଯାଇଛୁଁ। ଆଉ ବଲାଙ୍ଗୀର ବେଲେ ଅନ୍ଧାର ଗାଡ଼ି ଚେଞ୍ଜ ହେଇଗଲାନି, ଲାଭା ଚଲେଇ। बे भोसड़ी के, पागल है क्या? କା ହଉଛେ ରାଜେନ୍ଦ୍ର ପାର୍କ ଏ। हम मालूम है, तेरे बाप को मत सिखा, चल। ଲେକିନ୍ କେନ୍ଟା ମୁଇଁ ଜାନି ବାକି ଭିତରେ ଅଛେ ହୋ। ଆଉ ଯାଉଛନ୍ ବବା, ଆଗରେ କୁହୁଡ଼ି ନି ହେନ୍ତା ଖରା ଲାଗି ଦେଇଛେ। କେନ୍ ଆଡ଼ୁ? ଫାଇନାଲି ପହଞ୍ଚି ଯାଇଛୁଁ। କାଣା ହୋ? ଲଣ୍ଡ, ନାଇଁ, ନାଇଁ, ସରି, ପାର୍କ ଲଣ୍ଡ, ପାର୍କ ଲଣ୍ଡ ବୋଲି। ଭିଡ଼ର ମାହୋଲ ତ ଏବେ କମ୍ କମ୍ ଅଛନ୍ ଭାଇ ଲାଗୁଛେ। ପାର୍କ ଲଣ୍ଡ କେଁ? ଲେ ବହନ। ये जो गाली दे रहा है कोई। क्या बोल रहे हैं? बहिनचोद बोल रहा है। ପହଞ୍ଚିଛୁଁ ଆଉ ଦେଖ, ଫେର୍ ବି ଶଲା ହ୍ୟାଣ୍ଡସମ୍ ନି ଜାଗାରେ କଲା ହଉଛେ, ଫିଲ୍ଟର ଲଗେଇ ଦେଇଛେ ନି କେଁ ହୋ? ଦେଖ, ବାଲ୍ ସେଟିଂ କରା ପଡୁଛେ, ବାଲ୍ କଟା ହେବା ନି କେଁ? ରହ, ଦେଖିକିରି ହସଲା ନ। ଯାହା ବି ହଉ, come on। ଇ ବୁଆ, କାଣା ହୋ ଏଟା? ହୋସ୍ ଉଡ଼ି ଯିବା, ଭିଡ଼ ଦେଖ। अरे बाबा! ପାଇପ୍ ଭିତରେ, ପାଇପ୍ ଭିତରେ ତା ପାଇଁ ଡ୍ରେସ୍ ଦବ। ଭିଡ଼ ପେମା ହୋ କାଣା? ହେଁ? ଏନ୍ତି ଭିଡ଼ ଭାବି ନି, ଏକ୍ସପେକ୍ଟ ନି କରି ପାର। ଭିଡ଼ର ମାହୋଲ ଟିକେ ଇଟା ଅଛେ ଭାଇ ଲାଗୁଛେ। ନି ହୋ? कोई बात नहीं, ଲଗାବାର୍ ଲାଗି ଖାଇଛେଁ। କେ ଜାନେ ଭିଡ଼ରେ ପାଇମୁ କି ନାଇଁ କାଣା ଯେ। କେଁ? ନେବ କେଁ? ଓହୋ, ଖୁସ୍ ଦେଖ, ମୋର୍ ଖୁସ୍ ଦେଖ, ନେବେ ନି ନେବେ, କିଏ ନେବା? ये बात बहन के लौड़े। ଖୁସ୍ ତ ବରାବର ହଉଛେ। ଇଆଡ଼େ ଟିକେ କମ୍ କମ୍ ଅଛନ୍, ଇଆଡ଼େ ଦେଖ। ଭାଗିନି ଥି। ଏନ୍ତା ବି ବଲାଙ୍ଗୀର ଝରଣାଟେ ଅଛେ, ଯେନ୍ ଝରଣାରେ ଫୁଲମାନେ ଆସିକରି ଓହଲି ଯାଏସନ୍। ହ୍ୟାଲୋ। ଭିଡ଼ିଓ କଲ୍ କରା କରି ହଉଛନ୍। ମୁଇଁ କାଁ କଲ୍ କରିନି? ବାଗୋ, ଲାଇଟ୍ ଦେଖ। ହଁ? ଓକିଲ ଦିଶଲା ଯେ? ହ୍ୟାଣ୍ଡସମ୍ ଆନଛେ। ଟିକେ ଦେବାର ପଡ଼ବା କି ନାଇଁ? ଇଟା ଶାଢ଼ୀ ହେ ବୋଲେ ନି, ସେ ଟି-ସାର୍ଟ ବଗେରା କାଣା ବାଇ ଲାଗୁଛେ, ଜ୍ୟାକେଟ୍ ଫ୍ୟାକେଟ୍। ଲେଡ଼ିଜ୍ ମାନଙ୍କରଟା ଇ କାହାଟା କି ଜାନେ? ପ୍ୟାଣ୍ଟ ମାନକେ ଟିକେ ଦେଖ ଚାଲ। ପ୍ୟାଣ୍ଟ ଉପରେ ଟିକେ ଫୋକସ୍ କରମୁ। ହଁ, ପ୍ୟାଣ୍ଟ ଉପରେ ଟିକେ ଫୋକସ୍ କର। ପ୍ୟାଣ୍ଟ ଇଟା, ପ୍ୟାଣ୍ଟ ଇଟା, ପ୍ୟାଣ୍ଟ। ସବୁ ବୁଢ଼ା ପଠା। ବୁଢ଼ା ପଠା ଲାଗୁଛେ ବୋଧେ। କହୁଲା ଠିକ୍ କେଁ? ପୁରା ବସ୍ତା ହେ ବୋଧେ। ଚલો, ଚલો, ସାଡ଼େ ଚલો। ଜିନ୍ସ ଫିନ୍ସ ଅଛେ କେଁ ଦେଖ। ଦେ ଭୈୟା, ସେଲ୍ ଫର୍ 400। ଦେଖ, ମୋର୍ ଟିକେ ବ୍ଲଗ୍‌ରେ ଦେଖିଦିଅ, ଭାଇରାଲ୍ ହେବାର୍ କଥା। ये सही है, ବାକି ଠିକ୍ ଅଛେ ନ। ଦେଖ, ଆର୍ ଥରେ ଦେଖ, ଦେଖ। ଲଗ ନ ହେଟା ଲଗ, ମତେ ଟିକେ ଭଲ୍ ଲାଗଲା ବାଇ ଲାଗଲା ହେଟା। ବସ୍ତାଟେ ସିଲାମି ଆର୍ ପିନ୍ଧମି, ଦେଖ। ନାଇଁ, ନାଇଁ, ଲାଇଟ୍ ଲାଗିଛେ, ଇଆଡ଼େ ଠିଆ ହୁଅ, ହ୍ୟାଣ୍ଡସମ୍ ଦିଖବାର କଥା। ହେମନ୍ତ ଖୁସ୍ ହେଇଛନ୍, ଖାଲି ଦେଖୁଛନ୍, ସିଂ ଅଛେ କାଏଁ? ଖେର୍ ଛାଡ଼, ଇଆଡ଼େ କେନ୍ତା ଜ୍ୟାକେଟ୍ ବଗେରା ଦେଖୁଛନ୍ ଭାଇ ଲୋକ୍, ଜ୍ୟାକେଟ୍ କେତେ କେତେ ରହୁଛେ କି ଜାନି। ଜ୍ୟାକେଟ୍ ଭାଇ ଖାଲି ଟି-ସାର୍ଟ କି ଜ୍ୟାକେଟ୍ ଏଟା, ସବୁ ଜ୍ୟାକେଟ୍ ଅଛେ। ଆଉ ଇଟା ହାରାହାରି 10ରୁ 15 କେଜି ଥିବା ଏଟା। ନି ହୋ? ଏଟାର ସିଂ ଅଛେ, ମାରି ମୁରା ହେବା କେତେ ବେଲେ କେନ୍ତା। ବାକି ରହେଲା ଜିନ୍ସ, ଜିନ୍ସ ତ ଫେଲ୍ ହେ। କେହିଁ ଆନଲ ହୋ? ଏ ଜାଡ଼ା ଜୁଡ଼ି ବସିଥିଲେ କିଏ ଦେଖ ତ। ଜିନ୍ସ ମାନେ ନି ନା। ଫେଲ୍ ହେ ଭାଇ, ସବୁ ଫେଲ୍ ହେ, ଆସବାର ବେକାର ହେ। ବାକି ବହୁତ କମ୍ ଜିନିଷ ମିଲୁଛେ, ଯେନ୍ ମାନେ ନଉଛନ୍ ନିଅ, ନାହେଲେ ଫେଲ୍ ହେ ପୁରା। ବାକି ଭିଡ଼ ଦେଖ, ଶସ୍ତା ମିଲିଛେ ବୋଲି ବହୁତ ହଉଛନ୍। ସିଂ ଅଛେ ପାର୍ଟନର। ସିଂ ଅଛେ। ନିଅ ନଲା, ଏଟା ହେଲା ଖୁତାବର ନଜି ଗଲେ। କିଛି ନି ହୁଏ, ନାଇଁ, ନାଇଁ। ପିଲା ବୋଲ ସବୁ ଟିକେ କହ। ଲେଡିଜ ମାନଙ୍କରଟା ଏଟା। ତା ଜୋଶ ଭାଙ୍ଗି ଦେଲ, ଗଲା। अबे तू थोड़ा सा बहन का लोड़ा है क्या? ନେଇ ଦି ତୋର ହସି ଦି ପା। ସବୁବେଲେ କେୟାର ମଜା ଠିକ୍ ଥିଲା ଓଟା, ହେଲା? ଠିକ୍ ଥିଲା, ମୁଇଁ ଏଟା ପିନ୍ଧେଇଥିଲି ବିଚରା। ସବୁ ଫେଲ୍ ହେ ଭାଇ। ଯଦି ଆଗରୁ ହେଇଥିବା ବୋଲେ ଥିବା, ନାଇଁ ହେଲେ ଏବେ କଥା କହୁଛେଁ, ଟୋଟାଲ କିଛି ନି ନ, ବେକାର ହିଁ ହେ। ଇମାନଙ୍କର ଜୋଶରେ ଏକା ଆସିଥିଲୁ, ହେଲା, ସବୁ ଜୋଶ ଭାଙ୍ଗି ଗଲା। ନି ହୋ। ଫେଲ୍ ହେ, ଖାଇ ପିଇକରି ପଲାମା, ସାଧା ସାଧା 35 କିଲୋମିଟର, ୱେଷ୍ଟ ପୁରା। ମାର୍କେଟ ଅଛେ, ଇଟା ଦେଖଲେ ଦେଖ, ମଜା ଆଉଛେ। ହଁ, ଚଲବା, ଧର, 400 ଟଙ୍କା ନିଅ। 400 ଟଙ୍କା ଚଲିଯିବା। ଖେର୍, ଇଟା ଅଛେ ଛୁଆମାନଙ୍କରଟା 150 ଟଙ୍କା, ଆଉ ବାକି ଭଲ୍ ସାମାନ ପତର ନି, ଟୋଟାଲ ମଜା ନି ଲାଗବାର୍ ବାକି। ଆସିକରି ଟାଇମ୍ ଲସ୍ ହେ। ଇନ ବି ପ୍ୟାଣ୍ଟ ଅଛେ ବାଗିର୍ ଲାଗୁଛେ। ଫେଲ୍ ହେ, ବହୁତ ମୋଟା ମୋଟା ବସ୍ତା ବୋଲୁଥିଲା, ଠିକ୍ କହୁଥିଲା। ଆଉ ଓଇ ଭାଇ ଗୁଟେ କହୁଥିଲୁ ଯେ ବସ୍ତା ସବୁ ଅଛେ ବୋଲୁଥିଲେ, ଫେଲ୍ ହେ ସବୁ। ମୋର ଗୁଟେ ଅନୁମାନ ହେ, ଦେଖିକରି ମତେ ଲାଗୁଛେ ଯେ ମୁଇଁ ବି ଛୁଆଟେ ଧରିକରି ପଲେଇ ଆନମି ଆର୍ ଠିକ୍ ଅଛେ। ଦେଖିକରି ହେମନ୍ ବି ବିହା ହେବେ ନ ବାଗିର୍ ଲାଗୁଛେ ଏଥର। ଖେର୍, ମିଲଲା କି ନାଇଁ ହୋ? ଠିକ୍ ଅଛି, ଓଜନ ବି ଅଛି। ଜ୍ୟାକେଟ୍, अभी आएगा ଜ୍ୟାକେଟ୍। ଜ୍ୟାକେଟ୍ ଦେଖ, ଜ୍ୟାକେଟ୍ ଗୁଟେ ଅଧେ ପସନ୍ଦ ହେଲେ ଫେର୍ ବି ରେଟିଂ ବଢ଼ି ଯିବା ବାଗିର୍ ଲାଗୁଛେ। ଆଚ୍ଛା, ଅକ୍ଷୟ କୁମାର ପିନ୍ଧିଲା, ଦେଖିଛ କି ସେ ଫିଲ୍ମ? କିଏ ପିନ୍ଧିଲା? ଅକ୍ଷୟ କୁମାର। ଏଟା ଅକ୍ଷୟ କୁମାର। ହଁ, ଦେଖ, ଦେଖ, ଇଟା ହିଁ ହେ ସେଟା। ଇଟା ହିଁ ପିନ୍ଧିଲା। ଇଟା, ଇଟା। ଦେଖ। ଅକ୍ଷୟ ଲେଖି। ଇଆଡ଼େ ବ୍ୟାକଗ୍ରାଉଣ୍ଡରେ ଇଟା, ଇଟା ବୋଲୁଛନ୍। ଦେଖ ଟିକେ, ଦେଖ ସେ। ବ୍ଲାକ୍ ଟା ହିଁ। ହେଟା ଦେଖ, ଛୁଆମାନଙ୍କର କେଁ? କେତେ ଟଙ୍କା ଅଛି? ଇଟାର ପ୍ରାଇସ୍ 500 ଅଛି, ଜାନିଛ ତ? ଡ୍ୟାମେଜ୍ ହେଇଯାଇଛି। ଏମାନେ ପକେଇ ଦେଇଛନ୍, ଦେଖ। ନାଇଁ, ନାଇଁ, ଛୁଆମାନଙ୍କର ଡ୍ୟାମେଜ୍ ହେଇଯାଇଛି। ଡ୍ୟାମେଜ୍ ହେଇଯାଇଛି। ଦେଖ, 500 କେଁ? ଏଇଟା ନୂଆଟା ପରେ, ନୂଆ ପ୍ରଡକ୍ଟ ପରେ, କେନ୍ତା ଦିଶୁଛେ ଦେଖ, ହେଁ? ଏଇଟା ନୂଆ ପ୍ରଡକ୍ଟ ହେଲା, କେନ୍ତା ଦିଶୁଛେ ଦେଖ। ଏଇଟା 500 ଟଙ୍କା। ଏଇଟା ସ୍ମୁଥ ଅଛି, ବାକି ଏଇଟା କେନ୍ତା ହେଇଛେ? ଡ୍ୟାମେଜ୍ ହେ ବୋଲିକରି ନା। ଦେଖ ପହଲା। ପ୍ରାଇସ୍ ଫେର୍ ଅଛି 1400 ଗୁଟେ ଅଛି, ଇନ ଡ୍ୟାମେଜ୍ ପିସ୍। ୱିଥ୍ ଫେର୍ ଏଇଟା ଦେଖ ନୂଆଟା। ଆର୍ ଲୁକର ଭିଡ଼ ଦେଖ। ଆଉ ସେତାର ଚକରରେ ଆମେ ବି ତିନି ଲୋକ ପାଗଲ ହେ। କେନ? ହଁ, ଏତାର ଚକରରେ ଗୁଟେ ଭିଡିଓ ବନେଇଛେ ବୋଧେ। ନିକଲି ଯିମି ହୋ, ଦୀପାଲ ଲାଗି ହେଲା। ଦେଖ କେତେ, 4 ଟଙ୍କା, 400, ସରି। ଆଉ 400 ହେଡ଼ା ଅଛେ। ନାଇଁ, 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 ନି ଲାଗେ। ଇଟା ଫିକିବେ, ଏନ୍ତାଟା ଲୋକ୍ ଇଟା ସେ ଖୁରିକିନା। କାଣା ଏଟା? ଖୁରିକିନା। ଖୁରିକିନା ମଜା, ତାପରେ ଏନ୍ତା ଦିଶସି ପରେ, ହଏ। ଓ, ଖୁରିକିନା ମାରି ବୋଲେ ଦେଖ। ଖୁରିକିନା ମଜା, ଦେଖ। ଖୁରିକିନା ମାରିବ। ଟ୍ରାଏ କର, ଖୁରିକିନା ମାଜି ହେବା ବାକି। ନି ହୁଏ କେଁ? ହେବା, ଏଟା ସବୁ ଛାଡ଼ି ଯିବା, ତେଲ ମରା। ଚାଲ, ଏଟା 400 ଟଙ୍କା ଦମା ଏଟା ବାକି। ଖେର୍। ଏଟା ଭଲ ଲାଗଲା, ଭାଲୁ। କେନା? ଭାଲୁ ଆଚ୍ଛା ଲାଗେ। ଦେଖ, ଦେଖ। ଆମର ବି ସରଲା, ଆର୍ ଜ୍ୟାଦା ଟାଇମ୍ ନି ଦେଖୁନ ଭାଇ ଲାଗୁଛେ, ଜଲଦି ଯିମା ନ। ଇନ ବସ୍ତା ମାନକେ ଦେଖିକରି କେଁ ହେଲା? କାଣା ଦେଖିକରି? କପଡ଼ା ଏଇଟା। ବାହାରକେ ବାହାରମୁ, ଆର୍ କିଛି କାମ ନାଇଁ। ଲୋକଟା କାଣା ଦେଖୁଛେ ବୁଝେ, ପିନ୍ଧବା କେ। ଦେଖ, ଦେଖ, ଲାଭ। ଗୁଟେ ଗୁଟେ ଦେଖ, ତୁମେ ପିନ୍ଧବ ବୋଲେ ଟ୍ରାଏ କର। ଇବା କାହିଁ ଗଲେ ହୋ? କାଣା କରୁଛ ହୋ ଏଇଟା ଦେଖତ ବୋଲେ ନି ହେତା। ହେଲା ନିଅ, କିଛି କାମରେ ତ ନି ହେଲା ଆରୁ। ମଫଲର? ଚାଲ, ଚାଲ। ମଫଲର ଏକା ବୋଲଛନ୍ ମା। ଲୋକ୍ ଯେତେ ଭିଡ଼ ହଉଛନ୍ ଦେଖ, ଆଖି ଦେଖ, ଦେଖ। ହଉଛନ୍ ତାହେଲେ ଫେର୍। ଆଉ ଲୋକର ଭିଡ଼ ଦେଖ। ଯୋ, ଯୋ, ଆର୍ ନି ଦେଖନ। ଭାଇ, ଫେଲ୍ ହେ ସବୁ। ସାମାନ ମାନେ ମିଲୁଛନ୍। ସାଇଡ୍ ଦିଅ ଟିକେ, ଦେଖେଇ ଦେସନ୍ ଭିଡ଼ ଖାଲି। ଭିଡ଼ ଦେଖ। ରଙ୍ଗ। କହିବେ, ରଙ୍ଗ ୱାର୍ଡ। କାଁ କଥା? ଦେଖ, ମୁଇଁ ବି ଠିଆ ହେଇ ଦେଉଛେଁ। ଖैर ଛାଡ଼ ଭାଇ, ଏତେ ସାମାନ ନି ମିଲଲା, ବିଲକୁଲ ନି ମିଲଲା। କାଁ କରି ଆମେ 35 କିଲୋମିଟର ଆସବାର ବେକାର ହେ। ଆଉ ଏମାନେ ଭାବୁଥିଲେ କି ଖैର ମିଲବାର ନି ହେଲେ ବୁଲିକରି ଆସମା ବୋଇଲେ। ଲେ ବେଞ୍ଚୋଦ ହେଲା, କିଛି ନି ମିଲଲା। ଗୁଜ୍ଜର ମାନେ ବି ହଉଛନ୍ ଭାଇ, ଫେଲ୍ ହେଲା, କିଛି ନି ମିଲବାର। ଆମେ ତ ବହୁତ ଲୋକ ଏନ୍ତା ଏକା ପଲେଉଛନ୍, ଯଉଛନ୍, ରହୁଛନ୍। ଯେନ୍ ମାନେ ବି ହଉଛନ୍, ଦେଖି ଯାଇକରି ଆସ, କିଛି ନି ମିଲବାର, ପଟ ବସ୍ତା ବାଗି ରହୁଛେ। ଆଉ ରହେଲା କଥା କି ବହୁତ ଇଟା ବୋଲେ ମୁଟା ମୁଟା ହଉଛେ, ଯେନ୍ଟା କି ମଜା ଏଖା ନି ଲାଗବାର ହେଲା। ଠିକ୍ କହୁଥିଲା, ପାନ୍ନା। ବସ୍ତା ନି? ବସ୍ତା ହେ, ଭଲ୍ ଲାଗଲା? ସବ୍ ବସ୍ତା ହେ। ଯେନ୍ଟା କି ବସ୍ତା ସିଲେଇ ଦେଲେ ବି ତୁମର ଚଲବା। ଭଲ୍ ଲାଗଲା। ଦେଖବାର୍ ଲାଗି କାଣା ଭଲ୍ ଲାଗଲା ପଚର? କାଣା ଭଲ୍ ଲାଗଲା? ସାମାନ, ସାମାନ। ଆଚ୍ଛା, ସାମାନ ବେଲେ ଗଲତ ନି କର। ସାମାନ ବେଲେ ସାତ ବେଲେ ବୁଝଲ। ଖैର ଛାଡ଼, ଆମେ କାଣା କାଣା ଖାଇମୁ, ତାପରେ ବିଶାଲ ମହଲ ଇନୁ ଯିମୁ। ହେନ ବେହତର କାଣା କାଣା ଅଛେ, ହେଟା ଦେଖାମୁ, ହେଲା, ଚલો। ରହେଲା ଟ୍ରାଫିକ, ରହେଲା 33 ସେକେଣ୍ଡ। ଏ ବାବା, ପଲା, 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 ଟ୍ରାଫିକ ଅଛେ। ଆଉ ଆମେ ଇନ ବସିଛୁ ତିନି ଲୋକ। ଏନ୍ତା କର ଟିକେ ଫଟୋରେ। ତାର 23 ସେକେଣ୍ଡ ଆଉ ଅଛେ, 23 ସେକେଣ୍ଡ ପରେ। ଏବେ ଆଇଲୁ ବିଶାଲ ବଜାର, ବିଶାଲ ବଜାର ଇଟା ରହେଲା ବିଶାଲ ବଜାର। ଆଉ ଇନ କାଣା କାଣା ମିଲବା ମୁଇଁ ତମକେ ଦେଖାମି। ହେନର୍ ତ ବେହତର ତ ଇନ ମିଲବା ବାଗି ମତେ ଲାଗୁଛେ। ଖୈର ଛାଡ଼, ଇଠୁ ଏବେ ଦେଖୁଛେ ଯେନ୍ତା। ଏ ବାବରେ, ଇନ ବି ଭିଡ଼ ଦେଖ। ଭଲ। ଚେକିଂ ବଗେରା ହଉଛେ। 50, 60 ହବ। ନୂଆ ନୂଆ କଲେକ୍ସନ ନିଅନ୍ତୁ, ଅପ୍ ଟୁ 50 ଆଣ୍ଡ 60% ର ସେଲ୍ ଅଫର। ଗ୍ରାଉଣ୍ଡ ଏଣ୍ଟ୍ରାନ୍ସ ପଏଣ୍ଟ ଲାଗିଛି ସେଲ୍ ଅଫର ଆଜି ସଣ୍ଡେ ପାଇଁ। କେତେ ଅଛେ ସାର୍ଟ, କେତେ ଅଛେ ସାର୍ଟ ମାନେ? ଆଜି ପାଇଁ ସବୁଠୁ ସ୍ପେଶାଲ ସଣ୍ଡେ। ଦେଖ। Ground floor entrance point. ଇ ସାଇଡ୍, ଇ ସାଇଡ୍, ଇ ସାଇଡ୍। 50, 60% ଲେଡିଜ, କିଡ୍ସ ଏବଂ ମେନ୍ସ ଗାର୍ମେଣ୍ଟ ପାଇବେ। ଇନ ଦେଖ ବାଲକା, ସାଗୁନ ଫାଗୁନ, କୋଲଗେଟ ଫୋଲଗେଟ, ଇଟା କୋଲଗେଟ ବୋଲିକରି ତୋର ଛୁଆ ଦିନେ ଘିନି ଆନିଥିଲି, ଏନ୍ତା ଜିଲେଟ୍। ଫାଇଭ ଷ୍ଟାର କି କାଣା ଗୋଟେ ନି ରହେସି। ଝଣ୍ଡୁ ବାମ୍ ନିଅ। ହେଟା ନି ଖୁଲ ହୋ, ଖୁଲି କେନ୍ତା କାହାର ଛୁଆ ହୋ? ବସିଦେଲା ଆମେ। ଏ ବା, ଛୁଆମାନେ ବି ମିଲୁଛନ୍ ଦେଖ। ଖୈର, IT person ଇନ ତ ଆମର ନେବାର ନି ହୋ, ଉପର ଯିବାର ଅଛି ଭାଇ ଲାଗୁଛେ ନେ, ଇନ ତଲକେ ଯିବାର ଅଛି ହୋ। ତଲକେ ଯିବାର ଅଛି ଆମର। ଏ ରୁକ। ଲାଙ୍ଗୁଏଜ କେନ୍ତା କହେ ବୋଲେ, ମୁଇଁ ବୁଝି ପାରଲି। ରୁକୋ କେ। ବିସ୍କୁଟ ଫିସ୍କୁଟ ଭାଇ, ଆଉ ଏମାନେ ହଉଛନ୍ କି କି ଦେଖୁଛ, ହରଲିକ୍ସ ଫରଲିକ୍ସ ଦେଖୁଛନ୍। ବାକି ଆମେ ଘିନବାର ନେବାର କିଛି ନା ଭାଇ, ଖାଲି ଗଲା ବେଲେ ଖାଲି ବିସ୍କୁଟ ଗୁଡ଼ା ଧରିକରି ଯିମୁ, କିଛି ଏନ୍ତା ଦେଖଉଛୁ ଖାଲି, ମାନେ ଦେଖୁଛ। ଆର୍ ବୁଝି ପାରଛ କାଣା ଦେଖାମି ଯିମୁ ହେଲା। କାଣା କାଣା ରହୁଛି ଦେଖ। ନାଇଁ, ନାଇଁ, ଏଟା ଘରେ ବି ପଡ଼ିଥିବା ତ। ଚલો, ଚલો, ମିକ୍ସଚର ଫିକ୍ସଚର ଗୁଟେ ଫାଡ଼ା ଖାଇବ ବୋଲେ। ନି ହୋ। 400-400 ଟଙ୍କା ନଉଛନ୍, ସବୁ କେ ହଁ ବୋଲୁଛନ୍, ଖାଲି କଥା ହେଇକରି ମସ୍ତ ହେଇଯିବ ବୋଲୁଛନ୍। 499 ରୁପିଜ ତ କିଛି ନାଇଁ ସେଇଟା ଆମର ଲାଗି। କିଛି ନି ସେ ବୋଲ, ଭାବବାର ଦିନ କାଣା ଅଛେ ବୋଲ। ଠିକ୍ ଅଛେ। ବାକି ମହଲ ଦେଖୁଛ କେଁ? କେନ୍ 99 ବାଲା? 199, 99 ବାଲା ଟି-ସାର୍ଟ ଦେଖ ଏଇଟା। ନିଅ, ନିଅ। ଇଟା ବଲସନ୍ ଅଫର, ଯେନ୍ଟା କି 99 ଟଙ୍କାରେ ହେଲା, ବହୁତ ଜାଗା ମିଲୁଛେ, ଖେଚଡ଼ ବୋଲୁଛେ, ଖୈର। କାଁ କରବେ ଏଟା? କେଡ଼େ ଖଣ୍ଡା ପଲେଇ ଗଲା। ଛୁଆମାନଙ୍କର ଲାଗି ଟିକେ ଦେଖମା ଆସ। 99। ବଢ଼ିଆ ବଢ଼ିଆ ଜ୍ୟାକେଟ୍ ମାନେ ଅଛେ ତ। ଖୈର, ଆଉ ଇଟା ମୁଇଁ ରହେଲି, ମୋର୍ ବାଲ୍ ଟିକେ ଦେଖ। ଏ, ଚାଲ ଦେଖ। ବାଲ୍ ଦେଖ, ଖରାପ ଦିଶୁଛେ, ଦର୍ପଣ ଖରାପ ଦିଶୁଛେ ହୋ, ମୋର୍ ବାଲ୍ ଠିକ୍ ଅଛେ।